ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ତ 10 ବାଜବାକେ ଆଉ 20 ମିନିଟ୍ ଅଛେ। ଆଉ ଆଜି ହେଟା ରିସା ଗଲାନ ସ୍କୁଲ, ଆଉ ରିସାକେ ଜଷ୍ଟ ତଲେ ଛାଡ଼ିକରି ଆସଲି। ଆଉ ଏତେ ଉତ୍ପାତ ହଉଥିଲା ଯେ ନିକେ ଭିଡ଼ିଓ କାଣା ବନାବେ, କପଡ଼ା ଲତା ଟିକେ କାଚବାର ଥିଲା, ବେଲେ ସେଥିର୍ ଲାଗି ନିକେ ଉଠିଥିଲାନ, ଉଠିଥିଲା ବେଲେ କେତେବେଲେ ଉଠଲାନ, 9 ବଜେ ନି ଉଠଲାନ। ଆଉ ନିକେ ଆମେ ଯେନ୍ ସରସ୍ୱତୀ ପୂଜା ଯେନ୍ ଯାଇଥିଲୁ, ତାର୍ ଖଡ଼ି ଛୁଆଲୁ, ହେନେ ନିକେ ଯେନ୍ ଆମେ ବ୍ଲୁଜୁମ୍ ସ୍କୁଲକେ ଯାଇଥିଲୁ, ଯେନେ ଇଶା ପଢୁଥିଲା, ଇଶା, ଆୟୁ ସମସ୍ତେ ହେନେ ପଢୁଥିଲେ। ମାନେ ତାକର୍ ସେ ପ୍ରିନ୍ସିପାଲ୍ କହୁଥିଲେ, ଆର୍ ଆଡମିସନ୍ ହେଲାନ, ପ୍ଲେ ଗ୍ରୁପରେ ଦେଇଦଉନ୍। 2.5 ବର୍ଷ, 2.5 ବର୍ଷ ତାହାକେ ନି ହେବାର୍ ତାଲି। ବେଲେ ଦେଖୁନ୍, କାର୍ତ୍ତିକ, ମଗଶିର୍, ପୁଷ୍, ମାଘ, ବେଲେ 2.5 ବରଷରୁ ଦେଇଦଉନ୍ ବୋଲିକିରି କହୁଥିଲେ ଯେ ନିକେ ମତେ ସେଟା ଅଜବ ଲାଗୁଛେ। ସକାଲୁ 8:30ରୁ 12:30 ବଜେ ତକ୍ ଖେଲି ଖୁଲା କରି ଆଇବା ବୋଲୁଥିଲେ। ବାକି ନିକେ କେନ୍ତା କରମି ଯେ କେ ଜାନେ, ମୁଇଁ ଡିସାଇଡ୍ କରି ନି ପାରବା, ତାକେ ଆଡମିସନ୍ କରମୁ କି ନାଇଁ କରୁ। ଘାଏ ଘାଏ ଲାଗୁଛେ, ଇଚ୍ଛା ଲାଗୁଛେ କରେଇଦେସୁଁ ବୋଲିକିରି। ତାପରେ ଘାଏ ଘାଏ ଥାଉ ଆଉ 6 ମାସଟେ ଘରେ ରହୁ, 3 ପ୍ଲସ୍ ହେଲେ ହେଇକିରି ଯିବା ପ୍ରି ନର୍ସରୀ ବୋଲିକିରି ଭାବୁଛୁ। ଘାଏ ଘାଏ ଯେନ୍ ତାର୍ ଉତ୍ପାତ ଦେଖିକରି ନିକେ ସ୍କୁଲ ପଠେଇଦେବେ ଲାଗୁଛେ, ହେନେ ବି ସମକୁ ପିଟି ମାରିକିରି ପଲେଇ ଆଇବା ବେଲେ ଲାଗ୍ସି ଘାଏ ଘାଏ। ସେଟା ବି ଟେନସନ୍। ବାକି ନିଆ ଅନା ଗୁଟେ ଫେର୍ ଇହାଦେ ହଇରାଣ, ନଉଥ ଆନୁଥ। ଦେଖୁଁ କାଣା ହଉଛେ, କିଛି ଡିସାଇଡ୍ ନି କରବାର୍ ତାଲି। ଆଉ ଇହାଦେ କାଣା ଖେଲି ଖୁଲା କରି ଏବେ ଏତ୍କି ଛୋଟ୍ ଦିନ ହେଲେ କେତେ ହେଲେ ପାଠ୍ ପଢ଼, ପାଠ୍ ପଢ଼ ବୋଲିକିରି ହେଲେ ଲାଗିଥିବେନ ପଛେ। ବେଲେ ମୁଇଁ ହେତ୍କି ଷ୍ଟ୍ରେସ୍ ନି ଦେବାର୍ ହେଥିର୍ ଲାଗି। ଆଉ ବଡ଼୍ ହେଲେ ତ ହେନ୍ତେ ହିଁ ପଢ଼ବାନ। ବେଲେ ଚାଲୁନ୍ ଫିର୍ ଆଜିର୍ ଭିଡ଼ିଓ କଣ୍ଟିନ୍ୟୁ ରହୁନ୍। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରବାର୍ ତାଲି ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ମତେ ଟିକେ ଭଲ୍ ନାଇଁ ଲାଗବାର୍, ଥଣ୍ଡା ହେଇଗଲା। ଯେନ୍ ବରଗଡ଼ 2 ଦିନ ସୋନପୁର ଯେନ୍ ଗଲୁ କିନି, ପୁରା ଏତେ ଥଣ୍ଡା ହେଇଗଲା ପୁରା, ହେ ଗାଡ଼ିରେ ନିକେ ଏସି ଲାଗି ପୁରା ନାକ୍ କାନ୍ ସବୁ ଗେନଗେନେଇ ଯାଉଛେ, ପୁରା ଭଲ୍ ଏକା ନି ଲାଗବାର୍ ଆଜି ହେଟା। ଆଉ ହେଟା ପୁରା କଧରା କଧରା ଲାଗୁଥିଲା। ସକାଲୁ ଗାଧେଇ ଗୁଧା କରି ପୂଜା ପୂଜି ସାରିଲି, ଇଶା ଗଲାନ ସ୍କୁଲ, ଇଶା ଲାଗି ହେଟା ପରଟା ବନେଇଦେଲି ଆଉ ନେଇକରି ଗଲାନ। ତ ମୁଇଁ ତଲକେ ଯାଏସି, କପଡ଼ା ଟିକେ କାଚି ଦେସି ପହେଲା, କପଡ଼ା ଶୁଖେଇ ଶୁଖା ଦେମି ବେଲେ ଶୁଖି ଯାଏସି, ଶୁଖେଇ ଦେଇକି ତଲକେ, ତଲୁ ଫେର୍ ତଲ୍ ଉପର୍ ହେଇକରି ନିକେ ମୁଇଁ ଇହାଦେ ଆସି ନି ପାରେ, ପୁରା ପୁରି 12:30, 1 ବାଜି ଯାଏସି। 1 ବଜେ ଶୁଖାବେ ବେଲେ କେତେଲେ କପଡ଼ା ଶୁଖବା? ବେଲେ ଇହାଦେ ଶୁଖେଇ ଶୁଖା ଦେଲେ ନିକେ ଆରାମସେ କପଡ଼ା ଶୁଖି ଯାଏସି। ତ ଚାଲୁନ୍, ମୁଇଁ କାମ୍ ଧାମ୍ ଟିକେ ସାରସି। ଆଉ ଇଟା ସକାଲର୍ ଭିଡ଼ିଓ ବନେଇଥିଲି, ଆଉ ଇଟା ପନିର୍ ପରଟା ଆଜି ବନେଇ ଦେଇଛେଁ। ପନିର୍ ପରଟା ଟିକେ ବନେଇଦେବେ ବେଲେ ନିକେ କିଛି ତରକାରୀ ପତର୍ ଦେବାକେ ପଡ଼େନି, ଟମାଟୋ ସସ୍ ନାଇହେଲେ ଦହି ଟିକେ ଦେଇଦେଲେ ନିକେ ନେଇଯାଏସି ଆରାମସେ। ଆଉ ହେନ୍ତେ ହିଁ ପରଟା ଏକା ପ୍ରାୟ ମୁଇଁ ପରଟା ଦେସି। ବାକି ରିସା ସ୍କୁଲ ଗଲେ ମୁଇଁ କାଣା ଟିଫିନ୍ ଦେମି ଯେ ନିକେ ମତେ ପୁରା ବହୁତ ଅଜୀବ ଲାଗୁଛେ। ଆଉ ଆମର୍ ଇଏ ରିସା ଖାନା ବାଲି ପୁରା, ଆଉ ତାକେ ଡବଲ୍ ଟିଫିନ୍ ଦରକାର ହେବା। ଆଉ ଇଶାକେ ତ କିଛି ନାଇଁ, ଦୁଇଟା ପରଟା ଦେଲେ 2:30 ବଜେ ତକ୍ ତାର୍ ଚଲି ଯାଏସି। ବାକି ରିସାର୍ କଥା କେ ଜାନେ କାଣା ତାକେ ଦେମି ଆର୍ କାଣା ଖାଏବା। ବେଲେ ନିକେ ସେଟା ମତେ ଦେଖିକିରି, ଭାବିକିରି ଅଜବ ଲାଗୁଛେ। ତାକେ ଡବଲ୍ ଟିଫିନ୍, ଡବଲ୍ ସବୁ ଜିନିଷ୍ ଦେବାକେ ପଡ଼ବା। ହଗିଦେଲା, ବେଶୀରେ। ମିଠୁ, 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 ନେ, ଖା। ମିଠୁ କେନ୍ତା କଲା ରେ? ମା, ଆଗୋ ମିଠୁ ପାବି ଦେଲା ରେ, ମା, ପାବି ଦେଲା ରେ, ମିଠୁ ପାବି ଦେଲା ରେ। ଏ ମାମୁନ୍, ମାମୁନ୍ ରେ, ମିଠୁ କାଁ କଲା ତତେ? ହେତି ପାଏନ୍, ହେତି ଖାନା ଦେଲେ କେନ୍ତା ଖାଇବା ବିଚରା? ଅଲଗା ଅଲଗା ଦୁଇଟା ଗିନା କରସନ୍ କେଁ? ଏଇଟା ତ ପରେ କହୁଛି ଆଉ ଗୋଟେ ଗିନାରେ ପାଣି ଟିକେ ଦେ ବୋଲି। ଦେ, ପାଣି ଟିକେ ଦେ। କେଡ଼େ ଗିନା ଲଟକା କରିଛନ୍। ଶୁନ୍ ତ, ମିଠୁ ତତେ କାଁ କଲା? ତୁଇ ପିଇବୁ କି ମିଠୁ ପିଇବା? ଗଲା ଆଜି। ଗଲା, ତଲେ ନି ପକା। ଗଲା, ଗଲା। ମାନି। ଆଉ ଇଆଡ଼େ ରନ୍ଧାବଢ଼ା ଦେଖୁନ୍, ରନ୍ଧାବଢ଼ାରେ ଇଟା ମେଥି ଶାଗ୍, ଆଉ ଯେନ୍ଟା କି ବଡ଼ି, ଉଇଲ୍, ବାଇଗନ୍, ଗୁରସ୍ ଦେଇକରି ରାନ୍ଧସୁଁ ଆମେ। ଏନ୍ତା କରି ପାତଲ୍ ଘଣ୍ଟା ଦେଇକରି ନାଇଁ ରାନ୍ଧୁ। ଆଉ ଏଟା ମେଥି ଶାଗ୍ ଏଟା ରାନ୍ଧୁଛେଁ। ଆଉ ନିକେ ବିନ୍ସ, ଫୁଲକୁବି, ବାଇଗନ୍, ଆଲୁ ସବୁ ତରକାରୀ ଏଇଟା କରାହେବା। ଏଟା ନାନୀ କାଟିଛନ୍, ବାଇଗନ୍ ଭର୍ତ୍ତା କରି ସାଇଲିନ, ଦାଏଲ୍ ବି ହେଇଗଲାନ। ତାପରେ ନିକେ ଆଉ କାଣା ରାନ୍ଧମୁ ଯେ ନିକେ ଭାବୁଥିସୁଁ, ଭାବି ଭାବିକରି ରନ୍ଧା ବଢ଼ା ଚାଲସି। ଆଉ ଇଆଡ଼େ ଏଇଟା ମିଟୁ ଗୁଟେ ଆମେ ଆନିଛୁ ନୂଆଟା ଯେ ନିକେ ସେଥି ରିସାର ଟାଇମ୍ ପାସ୍ ହେଇଯାଉଛେ। ବାପରେ, ଯେନ୍ ଖରା ହଉଛେ ନି କହନ, ପୁରା ଖରା ମାସ୍ ବି କିଛି ନିସେ। ଆଉ ରିସା ଆଡ଼େ ଗାଧୁଛେ ତାଲି। ଆଉ ଆଜି ଇଶାର ଜଲ୍ଦି ସ୍କୁଲ ଯାଇଛେ, ଜଲ୍ଦି ଆଜି ଆସ୍ବା, 2 ବଜେ ଆଡ଼େ ପଲେଇ ଆଇବା। ଆଗରୁ ଯେନ୍ତା 2:40 ହେଇଯାଉଥିଲା, ଆଉ 2 ବଜେ ତକ୍, ଇହାଦେ 1:30 ବାଜିଲାନ, 1:30 ବଜେ ତାକୁ ଗୁଧଉଛେ। ଏତେବେଲେ ତକ୍ ବୋଲେ ଖାଇ ଦେଇଥିଲା ବରା ଦୁଇଟା 12 ବଜେ ଆଡ଼େ, 12, 12:30 ବଜେ ବୋଲେ। ଇହାଦେ ଭାତ ଖୁଆଇଲେ ବି ଖାଇ ନି ଥିତା, ସେଥିର୍ଲାଗି ଟିକେ ଲେଟ୍ରେ ଗୁଧାସି ବୋଇଲି। ଆଉ ଇହାଦେ ଏଟା ଗାଧୁଛେ। ଆଉ ଇହାଦେ ଫେର୍ ଖାଏବା। ଆଉ ନିକେ ଏତେ ପୁରା ଭଲ୍ କଥାରେ କାଣା କି ନିଜେ ନିଜେ ଭାତ ଦାଏଲ୍ ସାନି ଦେବେ, ଆଉ ଚାମଚ ଗୁଟେ ଦେଇଦେଲେ ନିକେ ନିଜେ ନିଜେ ବସିକି ସବୁ ପୁରା ଭାତ ଖାଇ ଦଉଛେ, ଖୁଆବାକେ ବି ଆଉ ନି ପଡ଼ବାର୍ ନ ତାକେ। 2.5 ବର୍ଷର ଛୁଆ ଭାବୁ, ମୋର୍ ଛୁଆ ପୁରା ବେଷ୍ଟ। ତ ଏଇଟା ମୁଇଁ ଖାଇବାରଟା ଆନି ସାରିଲିନ, ଆଉ ମୁଇଁ ଖାଇ ବି ସାରିଲିନ। ରିସା ସିଆଡ଼େ, ରିସାକେ ଖାଇବାକେ ଦେଇଛେଁ। ଆଉ ଯେନ୍ତାକି ଦାଏଲ୍ ଦେଖୁନ୍, ଆଉ ବାଇଗନ୍ ଭର୍ତ୍ତା, ଆଉ ଶାଗ୍, ମେଥି ଶାଗ୍, ଆଉ ଏଇଟା ବିନ୍ସ, ଆଲୁ, ଫୁଲକୁବି ସବୁଥିର ତରକାରୀ ଏଇଟା ନାନୀ ବନେଇଛନ୍। ବାଇଗନ୍ ଭର୍ତ୍ତା, ଶାଗ୍, ଦାଏଲ୍ ମୁଇଁ ବନେଇଛେଁ। ତଲେ ଭାତ୍ ଅଛେ, ଦୁଇ ବାବଚି ଖାଇବାର୍ ବାକି ଅଛେ। ଆଉ ଇମାନେ ଆସ୍ଲେ କାଣା ଖାଇବେ ଯେ କିଏ ଜାନେ। ସକାଲେ ଆଜି ହେଟା ଅଛେ ତାଲି, ହେଟା ବରା ଆଉ ଆଲୁଚପ୍ ଗୁଟେ, ଦୁଇଟା, ତିନିଟା ହେଟା ଅଛେ ତାଲି। କାଣା ଖାଇବେ ଯେ କିଏ ଜାନେ। ଆଉ ଏଇଟା ଦେଖୁନ୍, ଏଇଟା ମୁଇଁ ନଡ଼ିଆ ତେଲ୍ ବନେଇଥିଲି, ଫାଲେ ନଡ଼ିଆକେ ବନେଇଥିଲି ଯେ ଏଇଟା ଏତ୍କି ତେଲ୍, 2 ଚାମଚ ବାକି ତେଲ୍ ବାହାରିଥିଲା। ଆଉ ନିକେ ଚାଣ୍ଟି ବି ହେଇଗଲେନ, ବାହାରେ ଥିଲା ଯେ, ବେଲେ ଢାପିକି ରଖିଥିଲି, ତଥାପି ବି ଚାଣ୍ଟି ହେଇଯାଇଛନ୍। ନଡ଼ିଆ ତେଲ୍ ଖାଇଲେ ସବୁଥିରୁ ଭଲ୍ ପରେ। ଇଆଡ଼େ ଏଇଟା ଇଶା ଖାଉଛେ। ଆଉ ବହୁତ, ବହୁତ। ଆଉ ଟିକେ ଦେ ତୁ। ର, ଟିକେ ଦେସି ଟିକେ। ଆଉ ଇଆଡ଼େ ଦେଖୁନ୍, ଏଇଟା ଇଶାର ବାପାର୍ ଲାଗି ଫେର୍ ବନଉଛେ। ପରଟା ଖାଇବେ, ପରଟା ରୁଟି ଖାଇବେ ଯେନିକେ। ଏଇଟା ସକାଲେ ଏଇଟା ଆଲୁ ଭଜା ଫେର୍। ତଲେ ହେଟା ସେମି, ଶାଗ୍ ସୁଗି ସବୁ ରନ୍ଧା ହେଇଥିଲା, ଆଲୁ ଭଜା। ତାକର୍ ଲାଗି ଫେର୍ ଏଇଟା ଅଲଗା କରବାକେ ପଡ଼୍ସି। ବୋଇଲେ ଆଲୁ ଭଜା ତ ହେଲାନ, କିଛି ଅଲଗା କିଛି ନି ଖାନ୍, ଖାଲି ପରଟା ହଉ କି ରୁଟି ହଉ, ଆଲୁ ଆଉ ମିଠା, ବାସ୍ ଏତେ ଖାନା। ତ ଇହାଦେ ଏଇଟା ଅଟା ବାହାର କରିକି ରଖିଛେ, ତ ଇହାଦେ ଏଇଟା ରୁଟି ବନାମି। ଆଉ ତାଙ୍କର୍ ଖାନା ଦେଖୁନ୍, ଫେର୍ ପରଟା ବନେଇଦେଲି, ଆଲୁ ଭଜା, ପରଟା, ଛେନାପୋଡ଼, ମିଠା ଆଉ ବୁନ୍ଦି, ସେହୁ ସବୁ ଖାଇ ଖାଇ କରି ଦୁଇ ଲୋକ ମୁଟା ହେଇଗଲୁନ, ଦୁଇ ଲୋକ ସମାନ ଦିଶୁଛନ, ଆଉ କିଛି ଟେନସନ୍ ନାଇନ। ସେ ପତଲା ଥିଲେ ବେଲେ ନିକେ ମୁଇଁ ଯେତେବେଲେ ମୁଟା ଥିଲି, ମତେ ଟିକେ ଚିନ୍ତା ଲାଗୁଥିଲା, ଏବେ ତ ସେ ବି ମୁଟା ହେଇଗଲେନ। ଆଉ ଇଟା ରିଶାକେ ଦେଖୁନ୍, ମୋର୍ ପର୍ସରୁ ପଇସା ବାହାର କରୁଛେ, ଆଉ ମୁଇଁ ଏଟା ପଇସା ନେମି ବୋଲିକି ନିକେ ଏଟା ଇଶାକେ ଖିଜେଇ ହଉଛେ ଏଟା। ଏତ୍କି ମଜା କରୁଛେ, ଏତେ ମଜା କରୁଛେ ନିକେ, କେତେବେଲେ ଟାଇମ୍ ସକାଲୁ ରାଏତ୍ ହେଇଯାଉଛେ ନିକେ, ଜାନି ନି ହେବାର୍। ଇହାଦେ ବଡ଼୍ ହେଲା କି, ଆଉ ଏତେ ଉତ୍ପାତ ହଉଛେ, ତାର୍ ପଛେ ସମସ୍ତେ ଦୌଡ଼ି ଦୌଡ଼ି କରି ଏକା ନିକେ ଆମର୍ ରାଏତ୍ ହେଇଯାଉଛେ। ଏତାକେ ଆମେ ମିନିଟେ ବି ଏକଲା ଆଉ ନି ଛାଡ଼ବାର୍ ନ। ଆଉ ଏକଲା କାଣା ଛାଡ଼ବେ, ଗେଟ୍ ଖୋଲିକରି ପୁରା ବାହାରକେ ପଲେଇ ଯାଉଛେ ପୁରା। ଯଦି ତଲର୍ ସିକଲା ଦିଆ ହେଇଥିବା, ଉପରଟା ନାଇଁ ଦିଆ ହେଇଥିବା ବେଲେ ଆମେ ଏବେ ଉପରର୍ ସିକଲା ଦଉଛୁଁ, ଆଉ ଏତାକେ ଜଣେ ଦେଖଲେ ଜଣେ ରନ୍ଧାବଢ଼ା କରୁଛୁଁ। ଆଉ ଏତେ ବଦମାସ୍ ହେଇଗଲାନ, ଆଉ ମୋର୍ ପର୍ସରୁ ଏଟା ସବୁ ପଇସା ପତର୍ ଯାହା ଯାହା ସାମାନ ଥିଲା ସବୁ ବାହାର କରିଦେଲାନ। ଏଟା ମୁଇଁ ନିକେ ଛକ୍କେ ଟିକେ ଯାଇଥିଲି ଜିନିଷ୍ ପତର୍ ଆନବାର୍ ଲାଗି, ବେଲେ ଏଟା ଜଷ୍ଟ ଏନୁ ଇହାଦେ ଫିରଲି ଏଟା, ଆଉ ରିଶାକେ ଇଶା ରଖିଥିଲା, ବେଲେ ଏଟା ଯେନ୍ତା ଆସଲି କି ହେଟା ପର୍ସ ଖୁଲିକରି ସବୁ ଚେକ୍ କରୁଛେ, ସବୁ ପଇସା ପତର୍ ସବୁ ବାହାର କରୁଛେ। ଆଉ ତାର୍ ବାପା ଯଦି ଆସବେ ବେଲେ, ଯେତେବେଲେ ପଇସା ପତର୍ ଆନିକରି ମତେ ଦେବେ ବେଲେ, ମତେ ଦିଅ ବୋଲସି, ଆଉ ଆଲୁ ଘିନି ଯିମା ବୋଲବା। ଆଉ ଏତ୍କି ତାହାକେ ଆଲୁ ସଉକି। ଆଉ ଇଟାକେ ଦେଖୁନ୍, ଏନ୍ତା ସ୍ୟାଣ୍ଡୱିଚ୍ ବନଉଛେ, ଗ୍ରୀନ୍ ଚଟନି, ଟମାଟୋ ସସ୍, ଆଉ ଏଟା କଫି ବନାବାର୍ ଲାଗି ଏଟା କଫିକେ ମିକ୍ସ କରିକି ରଖିଛେ, ଇଏ ଗରମ ଗୋରସ ଦେବା, କେନ୍ତା ଖାନା ପିନା ବନେଇକରି ଖାଉଛେ ଦେଖ। ଆଉ ଇଆଡ଼େ ହେଟା ସୁଇଟ୍ କର୍ନ କାଁ କାଣା ମାନେ ଭାଜୁଛେ, ଏଇଟା ଫେର୍ ଦେବା ତାହେଲେ ଏଇଠି। ସେକବୁ କି ନି ସେକୁ ଆରୁ? ସେକି କରି। ଏ ବଟରରେ ସେକବା, ତାପରେ ହେଇକରି ଖାଏବା। ତା ଖାନା ପିନା, ମୋର୍ ଗ୍ରୀନ୍ ଚଟନି ମୁଇଁ ବନେଇଥିଲି ଖାଇମି ବୋଲିକି ସବୁ ସାରିଦେଲାନ ହେନ୍ତା କରି କରି ସବୁ। ଏ, କେଭେ ସାରଲି? ସବୁ ତ ପେକ୍ ଅଛି। इल्जाम मत लगाना मेरे पे। ଦହି ବସେଇ ଦେ ଗୁରସ୍। ଗରମ ଟିକେ ଥଣ୍ଡା ହବାର ବସାମା। ନାଇଁ ଦିଦା। ମିଟୁ। ମିଟୁ। ମାମୁନ୍ ବି ତ ସେ କାଣା କଲା? ବୁନୁ ଘରେ କାଣା କଲା? ଆ, ଆ। ହଁ। ହେଟା କେତେ କରି କଥା କହବା ଯେ? ବଂଶର ଲୋକ। ଯା। ମିଟୁ। ଏ ଭିତରେ କେନେ ପଶିଗଲା, ବାହାର କରି ନାଇଁ ପାରନ। ହଁ, ସେ ଭିତରେ ପଶିଗଲା, କାଁ କରସ? କେନ ବାହାର କରବ? ଖର୍ତଲେ ସମିଗଲେ, କେନ୍ତା ବାହାର କରବୁ ପହିଲା କହ ତ? ହଁ। ଗେମ୍ ଅଛି। ଏ, ଏଟା, ମିଟୁ, ମିଟୁ। ହେ ଦେଖ, ଖଟକି ସଙ୍ଗା। ଯାਓ, ହେନା ଦୁଇ ପରେ ବି ଥିଲା। ହଁ, ଦେଖ, ଭିତରେ ପୁରା ସମିଗଲା। ଯା, ବାନ୍ଧି ବାହାର, ତୁ ଜାଣିବୁ। ବାହାର, ବାହାର। ସେ 2 ଦିନ ହେଲା ବାପା ଥିଲା। ଉତରୁନି ତଲକେ, ମୁତୁ। ଏ ମିଟୁ, ଆ। ଏଟା ଭିତରେ ପଶବା କେ ଦେଖ, ପଶବା। କାଁ ହେଲା? କାଁ ଭାଷା କହୁଛୁ? ଶଳା ଗୁଟେ ନାଟକ ବାଲାଟା ଗୁଟେ। ଫେର୍ ଉଠିଲା ଦେଖ। ଏଇ, ବସ ନା। ଉଡ଼ି ନି ଯାଉନ। ଇ ନି କାର ଘରେ ଥିଲା, କାଁ ହେଲେ ତାକର ଭାଷା ମାନେ ନି କେଁ? କେତେ କେତେ ଘା ଘା ବାହାର କରୁଛି। ଏ ମା, ଏ ମା ବୋଇଲା 2 ଦିନ ତକ। ମିଟୁ, ମିଟୁ ବୋଇଲା 2 ଦିନ। ଆଜି ସକାଲେ ଗୁଟେ କାଣା, କାଣା, କାଣା ଗୁଟେ ଆବାଜ ବାହାର କରୁଛି। ଯା ରେ, ଆଲେ ରେ। ଯା ରେ, ପାବି ଦେବୁ ରେ, ଯା, ପାବି ଦେବୁ। ମାମୁନ୍ କେ ପାବି ଦେବୁ, ଯା। ଆ। ଆରେ, ମାମୁନ୍ କେ ପାବି ଦେବୁ, ଯା। ଆ, ଆ। ଆ, ଆ। ଏ ଦେ, ଦେ, ବାହାରକେ ଯାଉଛି, ବାହାରକେ ଯାଉଛି। ହାଇ ଟିକେ କରିଦେ। ଆଉ ଇଟା ରାତିରେ ଦେଖୁଁ, ଆଜି ରୁଟି ଆନି ବନେଇନ, ଆଉ ଚକେଲ୍ ବନା ହେଇଛେ। ଆଉ ରୁଟି କେତେ ବୋଇଲେ ପିଠଉ ସକାଲଟା ଥିଲା, ସରିଯିବା ବୋଲିକିରି ନିକେ ଆଉ ରୁଟି ନି ବନଉନ ବୋଇଲୁ। ଆଉ ଏଇଟା ନାନୀ ତରକାରୀ ବନେଇ ସାରିଲେନ, ଚନା ତରକାରୀ, ଚନା ଆଲୁ ତରକାରୀ ଏଇଟା। ଆଉ ଆଜି ଚକେଲ୍ ଖୁଆ ହେବା। ଆଉ ହେଟା ଆଜି କାଲିର ଗାଜର ହଲୱା ଥିଲା ତାଲି, ଆଉ ଏଇଟା ଲାଉ ତରକାରୀ ବାପାର୍ ଲାଗି, ସେ ଚନାକେ ପସନ୍ଦ ନି କରନ୍, ବେଲେ ଏଇଟା କାଲିର ଲାଉ ଆର୍ ଚନା ତରକାରୀ ଥିଲା ବେଲେ ବୁଟ, ସେଟାକେ ଗରମ କରିଦେମୁ। ଆଉ ଏଇଟା ଚକେଲ୍, ବସ୍ ଏଇଟା ଏକା ଥିଲା ଆମର୍ ଆଜି ଡିନର୍। ଏ ଲଲେଇ, ଲଲେଇ। କାଲି ଅଟୋ ନି ଆସେ, ଛାଡ଼ିଦେବା ସ୍କୁଲ କାଲି। ନି ଆସେ? ଫୋନ୍ କରିଥିଲା। ସ୍କୁଲ ପରେ ଛୁଟି ହେଲା ପରେ ପକେଇଦେବି। କାଲି ଦିନଟେ କାଣା ଅଛେ ପରେ। କିଏ କହେଲା? କାଁ ବୋଇଲେ? ଫୋନ୍ କରିଥିଲେ, କାଲି 13 ଦିନ ହବା ମୁଇଁ ନେଇ ଯାଏଁ ବୋଲି। ତ କାଇଁ ଫୋନ୍ କରିଥିଲେ?